ମୋର୍ ଡାଡ଼ି ଭାଇ ମନ ଦୁଃଖ କରିଛେ ବୋଧେ। ମୋର୍ ଭାଇ ଲାଗି ଗୁଟେ ଗୀତଟେ ଗାଇ ଦେସି। ମହାରାଜ। ମହାରାଜ ଖାଇଦେଲେ ହେତକା ଜାନୁଥିବୁ। ଦୁଇ ଦିନିଆ ପ୍ରୀତି କରି ମୋର୍ ହାତ୍ ଛାଡ଼ି ନାଇଁ ଦେବୁ। ତୋର୍ ସପନ୍ତି ସବୁଥି ରହିଛେ ସୁନା ଗୁରି। ମହାରାଜ ଖାଇଦେଲେ ହେତକା ଜାନୁଥିବୁ। କିଏ ରେ? ଭଲ୍ ଯଦି ପାଇଛୁ, ସୁନାରେ ଭଲ୍ ପାଉଥିବୁ। ଦିଲ୍ ଯଦି ଦେଇଛୁ, ସୁନାରେ ଦିଲ୍ ତ ଦେଇଥିବୁ। ମହାରାଜ ଖାଇଦେଲେ ହେତକା ଜାନୁଥିବୁ। ମହାରାଜ ଖାଇଦେଲେ ହେତକା ଜାନୁଥିବୁ। ଏକ୍ଚୁଆଲି ମୋର୍ ଡାଡ଼ି ଭାଇ ଗୁଟେ, ହଁ, ହଁ। ଗୁଟେ ଲଭ୍ ପେସେଣ୍ଟ ହେଇଥିବା। ଆଚ୍ଛା, ଆଚ୍ଛା। ଗୁଟେ ମୋର୍ ଡାଡ଼ି ଭାଇ କାଁ ବୋଲୁଛେ? କାଁ ବୋଲଛନ୍? ତୋତେ ଭଲ୍ ପାଇ ସାରା ଦୁନିଆକେ ମୁଇଁ ଭୁଲି ଯିମି। ତୋର୍ ପଛେ ପଛେ ମୁଇଁ ରହିଥିମି ସୁନା ଗୁରି। ତୋତେ ଭଲ୍ ପାଇ ସାରା ଦୁନିଆକେ ମୁଇଁ ଭୁଲି ଯିମି। ତୋର୍ ପଛେ ପଛେ ମୁଇଁ ରହିଥିମି ସୁନା ଗୁରି। ଭଲ୍ ଯଦି ପାଇଛୁ ସୁନାରେ ଭଲ୍ ପାଉଥିବୁ। ଦିଲ୍ ଯଦି ଦେଇଛୁ ସୁନାରେ ଦିଲ୍ ତ ଦେଇଥିବୁ। ମହାରାଜ, ମହାରାଜ। ମୋର୍ ଯେନ୍ ବଇଁଶୀ ନେଇଛୁ, ମଜୁର ଚୁଲ୍ ନେଇଛୁ, ମୋର୍ ବଇଁଶୀ ନେଇଛୁ, ମୋର୍ ମଜୁର ଚୁଲ୍ ନେଇଛୁ। ଆହା। ଖାଇଦେଲେ ହେତକା ଜାନୁଥିବୁ। ଖାଇଦେଲେ, ଖାଇଦେଲେ ହେତକା ଜାନୁଥିବୁ। ଡାକିଛେଁ ରେ ସୁନା, ମୋର୍ ମାଇ କେନ୍ତା ବାବୁ। ହେଥିର୍ ଲାଗି ଡାକିଛ ମତେ। ହଁ। ହେଲେ ମାମୁଁ, ଆଜି ପିଲାକେ ମୁଇଁ କଥାଟେ ପଚରାମି। କେନ୍ଟା ଜାନିଛ? କାଁ ବୋଇଲ, କାଁ ବୋଇଲ? ମତେ ତମକୁ ଡାଉଟ ଲାଗଲା। ଡାଉଟ କରୁଛ? ହଁ। ଠିକ୍ ଅଛେ, ପଚର। ହେଲେ ଆଜି ପିଲାକେ ପ୍ରଶ୍ନଟେ କରମି ମୁଇଁ, ଯଦି ବି କୃଷ୍ଣ ଭଗବାନ ହେଇଥିବ ବୋଇଲେ ତ ପ୍ରକୃତରେ କହିପାରବ, ନାହେଲେ ମତେ ବିଶ୍ୱାସ ନାଇଁ ଲାଗେ ଗୋ ମାମୁଁ। ଠିକ୍ ଅଛେ, ପଚର। ପଚରାମି। ପଚାର ଗୋ ଧନ। ମାମୁଁ ଗୋ, କହିଦେବେ ବାବୁ ଗୋ। ହଁ। ହେ ମୋର୍ କଥା ଗୁଟେ ସତେ କହ ବିସ୍ତାରି ଗୋ, ନନ୍ଦ ସୁତ ଶ୍ରୀ ହରି। ହେ ତୁମେ ମଥୁରାରେ ଜନ୍ମ ହେଲ ମୁରାରୀ। ସତେ ତ। ହଁ, ହଁ। ହେ ତୁମେ ମଥୁରାରେ ଜନ୍ମ ହେଲ ମୁରାରୀ ଗୋ, କାହ୍ନୁ କେଶବ ହରି। ହେ ମୋର୍ କଥାଟେ ପଚାରେ କହେବ ହରି। ହେ ମୁଇଁ କଥାଟେ ପଚାରେ କହେବ ହରି ଗୋ, କାହ୍ନୁ କେଶବ ହରି। ମାମୁଁ, ପଚରାମା। ପଚାର। ହେ ମୋର୍ କଥା ଗୁଟେ ସତେ କହ ବିସାରି। ହେ ମୋର୍ କଥା ଗୁଟେ ସତେ କହ ବିସ୍ତାରି ଗୋ, କାହ୍ନୁ କେଶବ ହରି। ହେ ସୁନା କାହ୍ନୁ କେଶବ ହରି। ମାମୁଁ, ପ୍ରକୃତରେ ଯଦି କୃଷ୍ଣ ଭଗବାନ ମଥୁରାରେ ଜନ୍ମ ହେଇଥିବେ ବୋଇଲେ ଗୁଟେ କଥାଟେ କହିପାରବି? ଇ ବୁଆ। ଇ ବୁଆ। କେଭେ ନି ପଚରାଲା କଥା, ଆଜି ଆନ୍ତା କଥା ନି ପଚରାବ, ଯେନ୍ତା ଆଜ୍ଞା ପଚରେଇଛନ୍। କେତେ ମସିହାରେ ଯଜ୍ଞ ହେଇଛେ, କେନ୍ ଜାଗାରେ ହେଇଥିଲା, ସେ ଯଜ୍ଞର ନାଁ କାଣା ଯେ ନି କହବାର୍ ପହେଲା ପ୍ରଶ୍ନ ପଚରେଇଛନ୍। ହଁ? କେନ୍ ଯଜ୍ଞ ଯେ ସେଟା କହିଥିତେ ବୋଇଲେ କେନ? କେତେ ମସିହାରେ ଯଜ୍ଞ ହେଇଛେ, ସେଟା କେନ୍ ଯଜ୍ଞ ହେଇଛେ ଯେ ସେଟା ନି କହବା। ଯଜ୍ଞ ନାଁ କାଣା ଯେ ସେଟା କହ, ତାପରେ କହେମୁ। ଆରେ ଭାଇ, ସେଥିଲାଗି ଭୀମ ଭୋଇ ସନ୍ଥ କବି ସ୍ତୁତି ଚିନ୍ତାମଣିର ପଦ ଲେଖିଛନ୍। କାଁ ବୋଲି? ଆରେ ଜାଣିବା ଲୋକ ନ୍ୟୁନ ରହନ୍ତି, ନ କରନ୍ତି ଭେଦବାଦ। ବେଶ, ବେଶ। ଅଖଣ୍ଡ ପ୍ରଭକେ ଖଣ୍ଡ ନିନ୍ଦା କଲେ, ହେ ଅଙ୍ଗେ ପଡ଼େ ପରମାଦ। ବେଶ, ବେଶ। ବୁଝିଲୁ? ନିଶ୍ଚୟ କହେମା ହେତିର୍ ଉତ୍ତର। ହେଲେ କେନ୍ ଯଜ୍ଞ ଯେ ସେ ଆଜ୍ଞା ଟିକେ କହୁତ ମତେ। ଅନେକ ଯଜ୍ଞ ଅଛି। ବେଶ, ବେଶ। କେନ୍ ଯଜ୍ଞର କଥା ପଚରେଇଛନ୍ ଯେ ମତେ ପ୍ରମାଣ ଦଉତିନେ। ମାମୁଁ ଗୋ, ହେଲେ ମୋର୍ କହେବାର୍ କଥା କାଣା ଜାନିଛ? କାଣା ରେ ଧନ? ବାବୁ ଗୋ, ଆଗୋ କେତେ ଦିନ ରଙ୍ଗିଲ ଭୁଇଁ, କହିଦେବ କଲା ଗୋ ନାଇଁ ଗୋ, କହ ସୁନା ନୀଳ ମାଧଇ। ଏ କେତେ ଦିନ ରଙ୍ଗିଲ ଭୁଇଁ, କହ ସୁନା ନୀଳ ମାଧଇ ଗୋ, କହ ଗେହ୍ରା ନୀଳ ମାଧଇ। ମାମୁଁ ଗୋ, ଆଗୋ କେତେ ଦିନ ପରେ ଆର୍ ଚାଲିଲ ପାଦରେ, ଆଗୋ କେତେ ଦିନ ପରେ ମା ତୁମେ ଚାଲିଲ ପାଦରେ। ମାମୁଁ ଗୋ, ଆଗୋ ସିକି ଚୁଲ କେଭେ ବାନ୍ଧିଲ ହରି? ଏ ତୁମେ ସିକି ଚୁଲ କେଭେ ବାନ୍ଧିଲ ହରି ଗୋ, ନନ୍ଦ ସୁତ କଲା କହ୍ନାଇ ଗୋ, ନନ୍ଦ ସୁତ ନୀଳ ମାଧଇ। ତୋର ପିଲାକେ ସମ୍ଭାଲୁ। ମୋର ପିଲାକେ, କେ ତାର ପିଲା? ତୁମେ? କୃଷ୍ଣ ପିଲାକେ ସମ୍ଭାଲୁ ବଲ। ହଁ। ତୋର ପିଲା, କାଣା ତୋର ପିଲା? ତ ହେନ୍ତା ନି ବଲି ନ। ଇଟା ତ ମୋର ସଖା ଗୋ। କୃଷ୍ଣ ପିଲାକେ ସକଲୁ ବଲବାରଟା ନି ଲଗେଇ। ତମକୁ ଟିକେ ଲାଜ ସରମ ଲାଗବାର କଥା। ଆରେ ତମକୁ ମୁଇଁ ପୁସି ପୁସି ମୋର ଦିନ ସରିଗଲା ତମକୁ। ଦେଖ ଗୋ ଦିଅର ବାବୁ। ଆରେ ତମକୁ ପୁସି ପୁସି ମୋର ଦିନ ସରିଗଲା। ବେଲେ? ହେଲେ ଆଜି ଶ୍ରଦ୍ଧାପୁରରେ ମତେ ପ୍ରଶ୍ନ କରୁଛ ତୁମେ। କରବିନି। ମା ପର, ମା ପର ଅଲାଜୁକ, ମା ପର ବିନ ମହତେନ। ମୁଇଁ କାଁ ବୋଲିଥିଲି ତମକୁ? ମୁହଁ ସମ୍ଭଲେଇ କଥାବାର୍ତ୍ତା। ତମେ ମୁହଁ ସମ୍ଭାଲ। ନାଇଁ, ତୁମେ ମୁହଁ ସମ୍ଭଲେଇ। ତମେ ମୁହଁ ସମ୍ଭାଲ। କାଣା ଇଆଡ଼େ ତମେ ଇଆଡ଼େ ସିଆଡ଼େ କହଲ। ମୁଇଁ କାଁ ବୋଇଲି ତମକୁ? ମୁଇଁ ତମକୁ କାଁ ବୋଇଲି ଗୋ? ମୁଇଁ ବୋଇଲି ମୋର ମାଇକେ ଟିକେ ଆନିଦିଅ। ଡାଇରେକ୍ଟଲି ପ୍ରଶ୍ନ କରୁଛ ତୁମେ। ମତେ ବିଶ୍ୱାସ ନାଇଁ ଲାଗଲା। ଖାପା ହେଇଯିବାର କଥା। ଡାଇରେକ୍ଟ କିଏ ଗୋଟେ ପ୍ରଶ୍ନ କରସି କା ଭାଇ? ମୁହଁ ସମ୍ଭଲେଇ କରି କଥା କୁହ। ମୁହିଁ? ହଁ। ମୁଇଁ ସମ୍ଭଲେଇ କରି କଥା। ତୁମେ, ତୁମେ। ଇନେ ଅନ୍ୟ କିଏ ନାଇଁ, ତୁମେ। ମା ପର ଅଲାଜୁକିଆ, ବିନ ମହତିଆ, ମା ପର ବିନ ଶର୍ମିଆ। କୃଷ୍ଣ କେତେ ଦିନେ ଚାଲିଥିଲେ? କୃଷ୍ଣ କେତେ ଦିନେ ରଙ୍ଗିଥିଲେ? କୃଷ୍ଣକୁ କେତେ ଦିନ ହଉଥିଲା ମଜୁର ଚୁଲ ଖୋଜିଥିଲେ? କାଣା ଶୁରୁ ହେଇଛେ? ଇ ପିଲା ଇଟା ଶୁରୁଟା ବଲବୁ? ଇଟା ଶୁରୁଟା ବଲବୁ? ଆଗୋ ମିଛେ ମିଛେ କାଁଯେ ଶୁଇ ହେସୁ ମନେ କଟି ରେ ବୁର ଲଟି, ବୁର ଲଟି କୁଏର ଖୁଟି। ହେ ଆମର ଭୁଲଟୁ ଖୁଟି। ଏ ପିଲା କଲେ କଲେ ଚିପି ଦେମି ଟଣ୍ଟି। ମଠାନେ ଗୋ ନାଇଁ ହେବୁ ତୁଇ କଣ୍ଟି। ମାମୁ, ହେ ତୋର ସାନଟାକେ ଧର। କେନ୍ତା ପିଲା ମଠାନେ କଣ୍ଟି ହଉଛେ। ମୋର ଟଣ୍ଟି ଚିପସୁ କା ଗୋ? ଆଗୋ ମା ପର ଭୁସ୍କି ବରହା। ଏ ଗୋ ମୋର ଖେଡ଼ ଖେଡ଼ୁ ମେକା। ଆଗୋ ଭୁସ୍କି ବରହା। ଏ ଗୋ ମୋର ଭେଡ଼ି। ଶେଷଦେବକେ ଯେଭେ ଦେଖବ ଏନ୍ତା ଥିବା ନ। ଯେଭେ ଦେଖବ ଷ୍ଟିଲ ବଡି ଆଏ। ମା ପର ଭୁସ୍କି ବରହା, ମା ପର ବୁଢ଼ୀ ମେଢ଼ି। ଦେଖ ତରେ। ମୋର ସାଙ୍ଗେ ଲୁକର ମୁହେଁ ଟୁପେ ମାଛି, ଲୋକେ କହୁଥିବା ବଡ଼ା ବାଛି ବାଛି। ହେଁ? ମୋର ଗୋ ମଲା, ତୋର ମଲା ଦିନେ ଝରିଆ କଲା। ଅଲୁଆ ଲିତା ଖାଇଥିଲା ମୋର ଦୌଡ଼ୁଥିତା। ହେଁ, ନୂଆ ଦୌରା ଛନକେ ଘଣକେ ଜୁଆ ପହରା। ହେଁ, ଭଲ୍ ଛତା ପୁରୀ ପାନିକେ କଲ୍ ଛତା। ଇଟା ବୋଲୁଛେ, ଯେନ୍ ଆଡ଼େ ପାଏନ୍ ପଡଲେ ସାଡ଼େ ଦେଖାମି ଛତା। ମୋର କାଁ ଚିନ୍ତା ରେ, ମୋର କାଁ ବୋଲଛନ୍? ବାବୁ, ଆଜି ଦୂତୀ ଆମକୁ ସଭାରେ ପ୍ରଶ୍ନ କରିଛନ୍। କାଁ ବୋଲି? କୃଷ୍ଣଙ୍କୁ କେତେ ଦିନ ହଉଥିଲା ତଲେ ରଙ୍ଗିଥିଲେ? କୃଷ୍ଣ କେତେ ଦିନ ହଉଥିଲା ଚାଲିଥିଲେ? କୃଷ୍ଣଙ୍କୁ କେତେ ଦିନ ହଉଥିଲା ମଜୁର ଚୁଲ ଖୋଜିଥିଲେ? ଇଟା କେନ୍ ପୁରାଣର କଥା? କହିଦେମା। କହିଦେଲେ ମୋର ମାଇକେ ଆନିଦେବ। କହ ତାରପରେ। ପହଲା ପରୀକ୍ଷା ଦିଅ, ନାଇଁ? ହଁ, ପହଲା ପରୀକ୍ଷା ଦିଅ। ସତେ କେ? ହଁ, ହଁ। ଆରେ ଶୁଣ, ଶୁଣ, ତୁମା ପ୍ରଶ୍ନର କଥା। ଆରେ ଶୁଣ, ଶୁଣ, ତୁମା ପ୍ରଶ୍ନର କଥା ଗୋ ଦୂତୀ। ଶ୍ରଦ୍ଧାପୁରେ ହେ ଦୂତୀ ରଖିଥା। ହଁ, ହଁ। ବାବୁରେ ଦେବେନ, ଆଜି ଯାହା ଜାଣିଥିବା ପ୍ରମାଣ ଦେମା। କହ ଗୋ। ଆଗୋ ଶୁଣ, ଶୁଣ, ତୁମା ପ୍ରଶ୍ନର କଥା। ଶୁଣ, ଶୁଣ, ତୁମା ପ୍ରଶ୍ନ କଥା ଗୋ ଦୂତୀ। ଶୁଣ, ଶୁଣ, ତୁମ ପ୍ରଶ୍ନ କଥା। କାଁ କରବୁ ବେଲେ ସରିଗଲା କଥା। ଡେଲି କହେସି ମୁଇଁ ପୀତବାସକେ ଯେ, ଇ କୁହା ଜାଲ ନି ଆନବୁ ରେ, ବନେ ଜାଲ ଆନବୁ ଯେ, ଯେନ୍ ଜାଲେ ହେଲେ ଗୁପା ଜାଲେ ଲଗାଇ ପାରମି। ହେ ଫଟା ଜାଲେ ନି ଲାଗୁ ତ। ଜାଲକେ ଚିରସି ମୁଇଁ, ଜାନିଛ କି ନି? ତମେ ମୋର୍ ସାଙ୍ଗେ ଚ୍ୟାଲେଞ୍ଜ କରୁଛ? ମୋର୍ ନେ ଚ୍ୟାଲେଞ୍ଜ କରୁଛ ତମେ? ଏ ପିଲା! ଠିକ୍ କହିଲୁ। ହେ ବାବୁରେ ସୁନା ପିଲା, ଇନେ ପ୍ରଶ୍ନ କରିଛନ୍ ମୋର୍ ଦୂତୀ। ଶୁଣ ଗୋ ମୋର୍ ଦୂତୀ ଛାୟାଲି। କେତେ ଦିନ ମୁଇଁ ଚାଲିଥିଲି ଗୋ, କହୁଛେ ମୋର୍ ଦୂତୀ ଛାୟାଲି। କୃଷ୍ଣଙ୍କୁ କେତେ ଦିନ ହଉଥିଲା ତଲେ? ରଙ୍ଗି ଥିଲେ। କାନେ ଜଡ଼ା ତେଲ ଦିଅ। ନା ହେଲେ ମୋ ନୁଡ଼ିଆ ତେଲ ରେ। ଠିକ୍ କହୁଛୁ। ସବୁ ତେଲ ଧରି। ଠିକ୍ କହୁଛେ ଗୋ ତମକୁ। ଶୁଣ ଗୋ ମୋର ଦୂତୀ ଛେଲି। 30 ଦିନେ ମୁଇଁ ରଙ୍ଗି ଥିନି ଗୋ, 30 ଦିନେ ମୁଇଁ ରଙ୍ଗି ଥିନି। ମା ମାନେ ଗୋ, କୃଷ୍ଣଙ୍କୁ କେବଳ ମାସେ ହଉଥିଲା, ତନେ ରଙ୍ଗିଥିଲେ। ମାସେ? ମାନେ 30 ଦିନ। 30 ଦିନ ତଲେ ରଙ୍ଗୁଥିଲେ ପ୍ରଭୁ। ରଙ୍ଗିଥିଲେ। ହଁ। ଆର୍ କେନ୍ତା ହେଲା? ଆଗୋ 40 ଦିନର କଥା। ଶୁଣ ଗୋ ରସଲତା ରେ, ଶୁଣ ଗୋ ରସଲତା। କୃଷ୍ଣଙ୍କୁ 40 ଦିନ ଯେତେବେଲେ ହେଇଗଲା, ତଲେ ଚାଲିଥିଲେ। ଏନ୍ତା ଇଆଡୁ ଗୁଟେ ଗୁଡ଼ ଆର୍ ଇଆଡୁ ଗୁଟେ ଗୁଡ଼। 40 ଦିନରେ କୃଷ୍ଣ ଚାଲିଥିଲେ। କୃଷ୍ଣ ଭଗବାନ ଚାଲିଥିଲେ। ଆଜ୍ଞା। 30 ଦିନରେ ରଙ୍ଗିଥିଲେ। ରଙ୍ଗିଥିଲେ। କୃଷ୍ଣ 40 ଦିନରେ ଚାଲିଥିଲେ। ହଁ, ହଁ। କେତେ ଦିନେ କୃଷ୍ଣ ମଜୁ ଚୁଲ ଖୁଜିଥିଲେ ଶୁନ। କେତେ ଦିନେ? ଆଗୋ 45 ଦିନରେ ଜାନୋ, 45 ଦିନରେ ଜାନୋ, ଯଶୋଦା ମୋର ମାତ। 45 ଦିନରେ ଜାନୋ, ମୁଡ଼େ ଖୁଚିଲେ ଗୋ, ମୁଡ଼େ ଖୁଚିଲେ। ଖାଲି ଖୁଚିଲେ ବୋଲେ ନି ହେଇପାରେ ପିଲା। ହଁ। ତୁଇ ବି ଛେକିଲୁ। ଖୁଚିଲେ ବେଲେ ନାଇଁ ହଏ। ଦେନି ତ ଛେକି। ନା ବୋ, ତୁଇ ମୋର୍ ପଲଟିଆ ହେବାର କଥା। କାଁ କରି ହେବା? କାଁ କରି ହେବା? ହଁ, ତୁଇ କାଣା କହୁଛୁ କହ। କିଏ ଖୁଚିଥିଲା? ମୋର୍ ମା ଯଶୋଦା ବୋ। ଯଦି ତମର ମା ଯଶୋଦା ଆନିକରି ଖୁଚି ଦେଲେ, ସେ ମଜୁର ଚୁଲ କେନ୍ ଠାନେ ଥିଲା? ସଜେ ପଡ଼ିଗନି ବୋଲଛୁ କାଁ? ବୁଆ ହୋ। ଇଟା ତୁଇ ଇଚିରାଲୁ। ସେ ମଜୁର ଚୁଲ କେନେ ଥିଲା? କିଏ ଆନିଦେଲା ତୁମର ମା କେ? ଇଟା ତୁଇ ଇଚିରାଲୁ। ନୁନଖିଆ ଟୁଡ଼ିକିନି ବାହାରି ପଡଲା। ଶୁଣ ଗୋ ମୋର ଦୂତୀ ଛେଲି। ତ୍ରେତା ଯୁଗର କଥା କହିବି ଗୋ, ତ୍ରେତା ଯୁଗର କଥା କହିବି। ତ୍ରେତୟା ଯୁଗର। 14 ବର୍ଷ ବନବାସ ଗଲେ ରାମ ଲକ୍ଷ୍ମଣ ସୀତା। 14 ବର୍ଷ ବନବାସ ଗଲେ ରାମ ଲକ୍ଷ୍ମଣ ସୀତା। ତ୍ରେତୟା ଯୁଗରେ ବନବାସ ଗଲେ। ହଁ, ହଁ। ତ୍ରେତୟା ଯୁଗରେ ବନବାସ ଗଲେ। ସେହି ସମୟରେ କାଣା ହେଲା ଦେଖ। କାଁ ହେଲା ଗୋ? ରାମ ଭଗବାନକୁ ଟିକେ ଶୋଷ ହେଇଗଲା। ଆଚ୍ଛା, ଆଚ୍ଛା, ଆଚ୍ଛା। ରାମ ଭଗବାନ କେ ଶୋଷ ଲାଗଲା। ଟିକେ ଶୋଷ ଲାଗଲା। ହଁ, ହଁ। ପାଣି ନୁରି ଗଲେ ଜାନୋ, ଏ ପାଣି ନୁରି ଗଲେ ଜାନୋ, ନେଇ ପାଇଲେ ଗୋ, ନେଇ ପାଇଲେ। ମର୍ଯ୍ୟାଦା ପୁରୁଷ ରାମ ଭଗବାନ କାଣା କରିଛନ୍? କାଁ କଲେ? ଶୋଷ ଲାଗି କାଲାବାଲା ହେଇ ଯେ ଗଲେ। ଶୁଣ, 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 ଦୂତୀ ତ୍ରେତା ଯୁଗର ବୋଲେ। ଯେତେବେଲେ ବାବୁରେ ଦେବେନ୍, ତ୍ରେତୟା ଯୁଗରେ ରାମ ଭଗବାନକୁ ଶୋଷ ଲାଗିଗଲା। ଆଚ୍ଛା, ଆଚ୍ଛା। ପାଣି ନୁରୁଛନ୍, ସୀତା ନୁରୁଛନ୍, ଲକ୍ଷ୍ମଣ ନୁରୁଛନ୍, ନାଇଁ ପାଏବାର୍। ବେଶ, ବେଶ। ମଜୁର ଆସିକରି ଯେତେବେଲେ ପାଣି ଦେଖେଇଦେଲେ, ପାଣି ଜାଗାକେ ଯାଇଛନ୍, ହଁ। ଆର୍ ସେହି ଜାଗାରେ ମଜୁର ମୃତ୍ୟୁବରଣ କଲା। ବିଚରା କେଡ଼େ ସୁନ୍ଦର ଉଡ଼ି ଉଡ଼ି ଯାଇଥିଲେ, ଟପକରୁ ପାଣି ପିଇ ଦେଇକରି ଫେର ଆସିକରି। ପାଣି ଦେଖେଇ ଦେଲେ, ସେହି ଜାଗାରେ ମଜୁର ମୃତ୍ୟୁବରଣ କଲା। ମୃତ୍ୟୁବରଣ କଲା। ଯେତେବେଲେ ମୃତ୍ୟୁବରଣ କଲା, ହଁ, ହଁ। ରାମ ଭଗବାନ କାଣା ଭାବିଲେ ଜାଣିଛ? କାଁ ଭାବିଲେ? ମୋର ଲାଗି ଜୀବନ ତ୍ୟାଗ କଲା। ହଁ, ହଁ। ଦ୍ୱାପର ଯୁଗରେ ମୁଇଁ କୃଷ୍ଣ ରୂପରେ ମୁଇଁ ଜନ୍ମ ନେମି। ବେଶ, ବେଶ। ଆର୍ ଏ ମଜୁର ଚୁଲ ମୋର ଯୁଗେ ଯୁଗେ ଥିବା ବୋଲି ସେ ତାଙ୍କର ଭାବର ମହତ୍ଵ ଲାଗି ଆଜି, ସେଇ କଥା ଲାଗି ଆଜି ମୁଇଁ ଏଇ ଦ୍ୱାପର ଯୁଗରେ ମୋର ମା ଯଶୋଦା ଖୁଚି ଦେଲେ। ସିନ୍ଥିରେ କୁଚା ହେଲା। ହଏ ଗୋ। କେବଳ 45 ଦିନରେ ମୋର ମା ଖୁଚିଥିଲେ। ତୁମର ମା ଏଡ଼େ ସଖିଆଟା ଯେ କେତେ ହୀରା ଗଲା, ମୋତି ଗଲା, ମାଣିକ ଗଲା, ସୁନା ଗଲା, କେତେ ଜିନିଷ ସରିଗଲା। ମା ଗୋ, କାଁ ସଖୀଟେ ସଖୀ ଲାଗଲା ଯେ ହେ ଚଢ଼େଇ ଗିଜର ପାଖକେ ଖୁଚଲା? ଆରେ ମୁଇଁ ସାଇପ ଦେଇଥିଲି। ଦ୍ୱାପର ଯୁଗରେ କୃଷ୍ଣ ରୂପରେ ମୁଇଁ ଜନ୍ମ ନେମି। ମୋର ମା ଯଶୋଦା ମୋର ମୁଡ଼େ ଖୁଚିବେ ବୋଲି। ମା, ଆର୍ ଅନେକ ଗିଜର ପାଖ ନେଇ ଥାଇ? କେତେ ଭାବ, ଇନେ କାଣା ହେଲା ଯେ ଖୁଚି ଦେଲେ ଜାନିଛ? କାଁ ଥିଲେ ଖୁଚଲ? ରାଧାଙ୍କର ଛବି ଥିଲା। କିଏ ନେ? ଏହି ମଜୁର ଚୁଲରେ। ମା ଗୋ। ହେଟା କାଣା ଅଛେ ଜାନିଛୁ? କିଏ ନେ? କାଇଁ ସେ ଦିଶୁଛେ ଗୋ? ରାଧା, ରାଧା ବୋଲେ ନାଁ ଲେଖା ହେଇଛେ। ଦେଖଲ। ଆଗୋ, ଯାହା ଜାଣିଥିଲି ଦୁଦି, ଯାହା ଜାଣିଥିଲି ଦୁଦି, କହିଲି ସେ କଥା ଗୋ, କହିଲି ସେ କଥା। ଆଜି ଦୁଦି ବଢ଼ିଆ ଦିଶଛନ୍ ବୋ। ଏ, ତୁଇ ନୁନ୍ ଲଗଉଛୁ ଯାହା। ମନେ ମନେ ଦୁତି ଗୁରି ହେତୁ ରଖିଥା। ମନେ ମନେ ଦୁତି ଗୁରି ହେତୁ ରଖିଥା। ହେଲା କି ନି ପଚର? ଓ ଭାଇ, ହେଲା କି ନି ପଚର? ନାଳ ନଣି। ନା ଗୋ ମାମୁଁ। ହେଲା ପୁ, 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 ତା। ହେଲା, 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 ହେଲା। ହେଲେ ପିଲା, ଆଜି ମୁଇଁ ନାଇଁ ଛାଡ଼େ। ମୁଇଁ ବି ନାଇଁ ଛାଡ଼େ। ନାଇଁ ରେ ବା, ଧରି ଛାଡ଼। ଆରେ ଭାଇ, ଆମକୁ ପ୍ରଶ୍ନ କଲେ। ହଁ। ମୋର ଦୁତି ହେଇଥିଲେ ମତେ ଚିହ୍ନି ଦିଦେ। ଏ ବା, କେତେବେଲୁ? ଆଜି ମୁଇଁ ପ୍ରଶ୍ନଟେ, ଏନ୍ତା ପ୍ରଶ୍ନଟେ କରମି, ହଁ। ମୋର ଦୁତି ନିଜକେ ନିଜ୍ ଭାବି ନେଇଥିବେ। ଏ ବା, ପାନ୍ ପୁରା ବି ନାଇଁ ଦେବାର ତାନ୍। ନାଇଁ ବୋ ବୁଆ। ଚା ବି ନାଇଁ। ବିଲକୁଲ ନାଇଁ। ହେ ଭଗବାନ, ଧନ୍ୟ, ଧନ୍ୟ ଗୋ ତୁମ। ବାବୁରେ ଚିନ୍, ଏ ବାବୁ ଚିନ୍, ଆଜି ପ୍ରଶ୍ନ କାଣା କର୍ମା? କାଣା? ଶୁଣ, ଶୁଣ, ଶୁଣ ଗୋ ମୋର ଦୁତି କାଗ ଶୁଣ। ବସିଦେବି କେନ୍ତା ବସିବ? ବସୁଦେବ ବଲବୁ। ପ୍ରଶ୍ନ ଏକ ପଚାରିବି ଦେବ ଗୋ ପ୍ରମାଣ। ଶ୍ରଦ୍ଧାପୁର ଗ୍ରାମରେ ମୋର ଶୁନବେ ଜ୍ଞାନୀ ଜନ। ସଭାରେ ତୁମେ ଦୁତି ଦେବତା ପ୍ରମାଣ ଗୋ, ଦେବତା ପ୍ରମାଣ। ସଭାରେ ତ ଶୁଣୁଥ ଗୋ ମୋର ମା ବୁହେନ୍ ମାନ। ଜୀବନେ ତୁମକୁ ହେନ୍ତା ପ୍ରଶ୍ନ କେହି ନି କରିଥିବେ। ଆଜି ମୁଇଁ ତୁମକୁ ପ୍ରଶ୍ନ ପଚାରିମି। ଏ ଭାଇ ଦେବିନୁ, ଆଜି ମୋର ସଭା ମଣ୍ଡଳୀର ମୋର ଆଜ୍ଞା ମାନେ ଶୁଣୁନ୍। ଶୁଣ, ଶୁଣ, ଶୁଣ ଗୋ ମୋର ଦୁତି କାଗ ଶୁଣ। ପ୍ରଶ୍ନ ଏକ ପଚାରିବି ଦେବ ଗୋ ପ୍ରମାଣ। ସଭାରେ ତ ଶୁଣୁଥିବେ ମୋର ଗୁରୁଜନ ମାନ। ସଭାରେ ତ ଶୁଣୁଥିବେ ଗୁରୁଜନ ମାନ, ମୋର ଭଦ୍ର ବ୍ୟକ୍ତି ମାନ, ମୋର ଗୁରୁଜନ ମାନ। ଏ ଧନ, ସଭାରେ ତୁମେ ଦୁତି ଦେବ ତ ପ୍ରମାଣ। ସଭାରେ ତ ତୁମେ ଦୁତି, ସଭାରେ ତ ତୁମେ ଦୁତି ଦେବ ତ ପ୍ରମାଣ। ମୋର୍ ମ୍ୟୁଜିକ୍ ଯଦି ଶୁନବୁ ବୋଲେ ତୋତେ ଛାଏଁ ମାରବା। କାହା କି? ମୁଇଁ ହେନ୍ତା ଅଡ଼ି ନଡ଼ି ତାସା ବାଲା, ଇଟା ଲେସନ୍ ମାଷ୍ଟର, ଢୁଲିଆ ଅର୍ଗାନ ମାଷ୍ଟର ନାଇଁ ଆନେ। ହେଭି ଏମାଉଣ୍ଟ ଦେସି, ହେଭି ଏମାଉଣ୍ଟ ଧରିକିରି ଯିବି। ଆର୍ ହେନ୍ତା ଗିଡ଼ି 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 ଖଡ଼ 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 ଖଡ଼, ଗିଡ଼ି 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 ଖଡ଼ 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 ଖଡ଼, ହେନ୍ତା ଡଣ୍ ପାଟିରେ ମୁଇଁ ନାଇଁ ଆସେ। ମୋର୍ ମ୍ୟୁଜିକ୍ ଗୀତର୍ ତାଲେ ତାଲେ ବାଜୁଥିବା। ଆର୍ ଆଜି ଇନେ ପ୍ରଶ୍ନ କରମି, ଯେତେବେଲେ ମୁଇଁ ଦୂତୀକେ ରାଧାପୁରକେ ପଠେଇଥିଲି, କାଣା ଧରି କରି ତୁମେ ଗଲ ଗୋ ନାଗରୀ। କେତେ ଦିନ ହଉଥିଲା ତମକୁ ଦୂତୀ ବୁଢ଼ୀ। ଏ ପିଲା କାଣା ଧରିକି ଯାଇଥିଲେ, ତାର ନାଁ କହେବେ। ତୋର କୁଞ୍ଚ ହିଟେଇ ଦେମି, ମୋର୍ ସାଙ୍ଗେ ଚ୍ୟାଲେଞ୍ଜ ନି ଖେଲବୁ। ତୋର କୁଞ୍ଚ ଯଦି ନି ହିଟଲା ବୋଲେ ଘିଚି ଘୁଚା କରି ହେଲେ ହିଟାମି। ମା ପରେ କେରଚି, ମା ପରେ ଆଡ଼କେ ହେଇଛୁ, ବୁଝକି ବଢ଼ା ବାବୁର ହେଇଛୁ। ଗେନ୍ଦା ହେଇଛୁ। ଗେନ୍ଦା, ଗେନ୍ଦାର ଫୁଲ। ଗେନ୍ଦା, ଗେନ୍ଦା, ଗେନ୍ଦା। ଚେପେଇ ଦେମି ଯେ ପେଁ କରବୁ। ଭୁସ୍କି ବଲସି ମା ପର ଖେଡ଼ ଖେଡ଼ୁ ମେକା। ଚେପେଇ ଦେମି ଯେ ପେଁ କରବୁ ଏବେ ବୋଲଛୁ। ହେଁ? ତୋର ପିଠି ଫାଟି ଯିବା। ଦେମି ତୋର କୁସେରକେ ଘନା ନା ଲଗେ ଯେ ପେରି ହେଇଯିବୁ। ତାର ନାମ କହିଦେବ ମତେ ଦୂତୀ ବୁଢ଼ୀ। ଆରେ ସବବାର ଅଛେ, ସାମନାର ସବ, ଏ ଭାଇ ଖାଇ, ଏ ଗୁଜା ଖାଇ ବଲବ। ଆର୍ ପଜାଡ଼ିଆ ନାଇଁ ସବ। ଏ ମା, ଭାଇ ଖାଇ ନି ବଲବୁ, ଆମେ ମାଝି ନୁ ହେଟା। କାଣା ସେ? ମୁନଷ ପିଲା। କେତେ ପିଲା ତ କହୁଛି? ମରଦ ପିଲା। ମରଦ ପିଲା ତ ସେ। ତମ ଟକର ଆମେ। ସବାରେ ଶୁଣିବେ ତ ମା ଭଉଣୀ ଭାଇ, ମୋର ଗୁରୁଜନ ଭାଇ, ମୋର ମା ଭଉଣୀ ଭାଇ। ମୁଇଁ ଯାହା ପଚାରିଛେ, କାଣା ଯେ ଜାନଲ କି ନି? କହ ତ ତୁମେ ଟିକେ କାଣା ଯେ? ମୁଇଁ କହେମି। ହଁ, କହ। ମାମୁ, ଝୁରି କେନ୍ ଜାଲେ ନି ଲାଗଲା ଯେ, ଇ ଗୁଟି ଜାଲେ ଝୁରି। ଆରେ କାଁ ବୋଲି ପଚରାଇଥିଲି ଯେ କହ। କାଁ ବୋଲି ପଚାରିଥିଲି କହ। ସୋର ଅଛେ କି ନି ତୁମର ଯେ କହ। ଓ, ହେଟା ବୋଲୁଛ? ହଁ। ମାମୁ ଗୋ, ଯେତେବେଲେ ଦୂତୀ ରାଧାରପୁରକେ ଯାଇଥିଲେ। ଆଜ୍ଞା। କାଁ ଖବର ଧରିକିରି ରାଧା ନିକେ ଯାଇଥିଲେ ବୋଲୁଛ? ଯାଇଥିଲ। ଏ ମା, କେନ୍ ଖବର ନେଇଥିଲା? ଖବର ନେଇ ସେ ବୋ, ଖବର ନେଇ ସେ ବୋ, ଏ ବା, ତୁଇ ଇଆଡ଼ା, ତୁଇ ଇଆଡ଼ା। ଖବର ନେଇ ସେ ବୋ। ଖବର ବୋ, ଖବର ବୋ, ବୁଆ। ଓ, ବୋଲେ ସେ ଚିଠି। ହଁ, କାଣା ନେଇକି ଯାଇଥିଲେ? କେନ୍ ଖବର ଧରିକିରି ଯାଇଥିଲେ? ତାର ନାମ କହେବେ। ତାର ନାଁ କାଣା? ମାମୁ ଗୋ, ସେହି ସମୟରେ ଦୂତୀକେ କେତେ ବର୍ଷ ହଉଥିଲା? ରାଇଟ। ହେଥିଲାଗି ତ କେତେ ଦିନ ହଉଥିଲା ବଇନି? ଏ ମା, ତତେ କେତେ ଦିନ ହଉଥିଲା? ଯେତେବେଲେ ତୁମେ ରାଧାରପୁରକେ ଗଲ, ଦୂତୀକେ କେତେ ବର୍ଷ ହଉଥିଲା? କେତେ ବର୍ଷ ହଉଥିଲା? ଆଜ୍ଞା। ରାଧାରପୁରକେ ଯାଇଥିଲେ। ଆଜ୍ଞା। ହେଁ? ବୋଇଲେ ଇଟା ବଏ। ମତେ ତ କହିଦେବ ତୁମେ ଦୂତୀ ବୁଢ଼ୀ, ଗା ତୁମେ ଦୂତୀ ବୁଢ଼ୀ, ଗା ତୁମେ ଦୂତୀ ବୁଢ଼ୀ। ଯଦି ଇ କଥା ପ୍ରକୃତରେ ଯଦି କହେବ, ହଁ, ହଁ। ସଭାରେ ତ ଶୁଣୁଥିବେ ମୋର ମା ଭଉଣୀ ଭାଇ। ସଭାରେ ତ ଶୁଣୁଥିବେ ମା ଭଉଣୀ ଭାଇ। କହ। ଯଦି ନାଇଁ କହବ, ଇଟା ଶ୍ରଦ୍ଧାପୁର। ବୋଇଲେ? ବନାରକେ ଯିବ, ଦେଖିଦେବ, ପୁର ପୁର ହେଇଥିସି। ଖାଲି ଏନ୍ତାଟା ରେ ମା। ଖାଲି ଏନ୍ତାଟା। ପା, ପା। କେତେ ନେବୁ ତୋର? ଧରିକିରି ଆଇବ। ଖାଇଦେବୁ। ତମେ ଖମା ଅସ୍କଟିଆ ମାୟା ପର ବିନ୍ ଶର୍ମିଆ ଓଲା। ହେଥିଲାଗି ତ ଗୋ ତୁମେ ନାରୀ ମାନେ ଇନେ ସେନେ ଫୁଡ଼େ ହେଲ। ଫୁଡ଼େ ହେଲୁ ତମର କା ଗୋଳା ଗୋ? ଏ ପିଲା, ଠିକ୍ କହିଲୁ, ଇଆଡ଼ା କହେମି ୟା। ନାରୀକେ ନ ଯିବୁ ପରତେ। ପିଟିବୁ ଛାଡ଼ିବା ପର୍ଯ୍ୟନ୍ତ ବୋଲଛେ। ଯଦି କରବା ଉକୁର ବୁକୁର। ଲଗେଇ ଦେବୁ 15-20ଟା କୁକୁର ବୋଲଛେ। ଯଦି କରବା କୁଇଁ କାଇଁ। ଆଦରି ଦେବୁ ସୁକା ଭଇଁ। नारी माया कोई नहीं पाया। और जो भी पाया। थोड़ा थोड़ा। ନାରୀଙ୍କୁ ବିଶ୍ୱାସ ନାହିଁ ତମକୁ। ମୋର ବିଶ୍ୱାସ ନାଇଁ ରେ। ଟାଇମ୍ ପଡ଼ିଲେ ଜୀବନ ନେଇଯିବ। ହଏ, ହଏ। ଆର୍ ଜୀବନ ବି ବଞ୍ଚେଇ ଦେସ ତୁମେ। ହେଲା ନ। ମୁଇଁ ଯାହା ପଚାରିଛେ ମତେ ପ୍ରମାଣ ଦିଅ। ଦିଅ। ମାମୁ ଗୋ। ଆମରଟା ଆଗ ଦିଅ, ତାପରେ ମାମୁ ବୋଲବୁ। ସତେ? ରାଇଟ୍, ରାଇଟ୍। ଏକ ନମ୍ବର ଢୁଲିଆ। ହେଲୋ ଦୋସ୍ତ। ଦୋସ୍ତ କେନ୍ତା? ଆରେ ମୋର୍ ସଖା ନା, ଇଏ ମୋର୍ ଅର୍ଜୁନ। ଏଠାନେ ତ ଭୁସି ବଲେ ଭୁସି ଦେମି। ମୋର୍ ଲାଗି ବୋଲି ତମେ ଦି ପଇସା ପାଉଛ ଗୋ। ମୋର୍ ଲାଗି ବୋଲି ତୁମେ ଦିଟା ଚଲୁଛ। କେନ୍ତା ଗୋ? ମତେ ଫେର୍ ଭୁସୁଛେ। ମୁଇଁ ଯଦି ହେ ଠାନ୍କେ ନି ଯାଏତି, ଆର୍ ଲଟର ପଟର, ଲଟର ପଟର ଯଦି ନି କହେତି, 10 ଟଙ୍କା, 5 ଟଙ୍କା ନି ଆନତି ବେଲେ ତୁଇ ତ ସୁକେ ଭୁକେ ମରତି। କେନ୍ତା ମୋର୍ ଢିପେଇ ଦେଖୁଛେ ତ? ଢିପେଇ ଦେଖଉଛେ। ସେଥିଲାଗି ରାନୀ, ମୋର୍ ପ୍ରଶ୍ନର ଉତ୍ତର ଦିଅ। ମୋର୍ ଧନ, କହ ଗୋ, ମୋର୍ ରାନୀ, ଏ ରାନୀ। ବନେ ଶିଖିଛୁ। ହେଦେ, ହେଦେ। ଛିନ, ଛିନ, ମା ଦଉଛନ୍। ଛିନ ମା, ଛିନ। ମୋର୍ ପୁଷ୍ପାଞ୍ଜଳି ମା, ପୁଷ୍ପାଞ୍ଜଳି ବାଘ ଆସିକରି କିଛି ଭାରତ ମୁଦ୍ରା ଦେଲେ। ପୁରା ପଦର। କେନ୍ ପୁରା ପଦର ମା? ବୋଲା କି? ଆମର୍ ଘଣ୍ଟାପଡ଼ା ପାଖେ ଗୁଟେ ପୁରା ପଦର ଅଛେ ଗୋ ମା। ବାଲେ ହେ ପାଖୁ ଆଇଛ କାଁ ବୋଲୁଥିଲି। ମୋର୍ ପୁଷ୍ପାଞ୍ଜଳି ବାଘ। ହଁ, ହଁ। ସେହି ମା ଆସିକରି ସବୁ ଢୁଲିଆ କଳାରେ, କୃଷ୍ଣ କଳାରେ, ଦୁତି କଳାରେ ମନ ମୁଗ୍ଧ କିଛି ଭାରତ ମୁଦ୍ରା ଦେଇଛନ୍। ହଏ। ମୋ ମାର ଘରେ ଧନର ବର୍ଷା କର, ରାଧା କୃଷ୍ଣ ବୋଲ ଆନନ୍ଦେ କୁମାର। ହରି ବୋଲ। ମୋ ମାର ଉତ୍ତର ଉତ୍ତର ଉନ୍ନତି କର, ରାଧା କୃଷ୍ଣ ବୋଲ ଆନନ୍ଦେ କୁମାର। ହରି ବୋଲ। ମୋ ମାର ଚଲା ବାଟରେ ପୁଷ୍ପ ବୃଷ୍ଟି କର, ରାଧା କୃଷ୍ଣ ବୋଲ ଆନନ୍ଦେ କୁମାର। ହରି ବୋଲ। ମା କେ ଯୁଗେ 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 ରାଧା କୃଷ୍ଣ ଆୟୁଷ ଦଉ, ବୋଲ ଆନନ୍ଦେ କୁମାର। ହରି ହରି ବୋଲ। କହରେ ମୋର୍ ସୁନା। ମାମୁଁ ଗୋ, ଏକଚୁଆଲି ସତ୍ କଥା, ଯେତେବେଲେ କୃଷ୍ଣ ଭଗବାନ ପଠେଇଥିଲେ ରାଧା ନିକେ, ଦୁତିକେ କେତେ ବର୍ଷ ହଉଥିଲା ସେ ସମୟରେ? ରାଧା ଠାନକେ ଯେନ୍ ଯାଇଥିଲେ, ଦୁତିକେ କେତେ ବର୍ଷ ହଉଥିଲା? କାଁ ସଂକେତ ଧରିକରି ଯାଇଥିଲେ? ଚିଠି ନେଇକରି ଯାଇଥିଲେ କି କାଣା ନେଇକରି ଯାଇଥିଲେ? ଏ ମାଟି, କାଣା ନେଇକରି ଯାଇଥିଲୁ, ହେଟା ଦରକାର। ହେଟା ଦରକାର। ମାମୁଁ ଗୋ, କହିଦେମି। କହ, କହ ପୁତା, କହ। ତୁମର ସାନ୍ଟା ଟିକେ ଧର ଗୋ। ପଠି ନି ବୋଲଛେ? ନାଇଁ, ନାଇଁ। ହେନ୍ତା ତ। ମତେ ଟିକନିକ ଟିକେ ବୁଝାବ। ସତେ? ହଁ। ଶୁଣୁଥ ଗୋ ବାବୁ। ଆଗ ଯାହା ପୁଛା କଲ ହେ ଶ୍ୟାମ ସୁନ୍ଦର, ଧୀରେ କର ହେ ଶ୍ରବଣ। ଗୁରୁ ଭକ୍ତି ଗୀତା ପ୍ରମାଣ ରହିଛି, ଯାଇ ଦେଖ ହେ ପୁରାଣ କଲାକାନ। ଯାଇ ଦେଖ ହେ ପୁରାଣ। ମାମୁଁ ଗୋ, ଦୁତି କେତେ ସମୟରେ ଯାଇଥିଲେ? କେତେ ସମୟରେ ଯାଇଥିଲେ? ହଁ, ହଁ। ବାବୁ ଗୋ, କାଁ ହେଇଛେ ଜାନିଛ? କାଁ ହେଇଛେ? ଯେତେବେଲେ କୃଷ୍ଣ ଭଗବାନ ରାଧାରାନୀକେ ପଠାଲେ, ଦୁତିକେ କେତେ ବର୍ଷ ହଉଥିଲା? ଆଗ ମାଲତୀ କୁସୁମ ଫୁଲ ମାଲା ଗୁନ୍ଥି ଦୁତି ହସ୍ତରେ ପ୍ରଦାନ। କାଁ ମାଲା ବୋଇଲ? କାଁ ମାଲା ବୋଇଲି? ବୁଝି ନି ପାରଲ? ନି ବୁଝି ପାରଲି। ସୁନା, ତୁମେ କେନ୍ ମାଲା ନେଇଥିଲ? ଆଗ ମାଲତୀ କୁସୁମ ମାଲା ଗୁନ୍ଥି କରି ଦୁତି ହସ୍ତରେ ପ୍ରଦାନ। ମାଲାତି କୁସୁମ। କାଁ ବୋଇଲ କି? କେନ୍ ତେଲ୍ ଦେସ ଗୋ ତୁମେ? ହେ, ମନ ରେ। ହେତିଲେ ବନେ ୟାର ଘିଚୁଛେ। ମା ଗୋ। ଆଗୋ, ମୁଇଁ କାଏଁ ହେଲା ଯେ ତୁମକୁ ଛେକୁଛେଁ ଜାନିଛ? ମୋର୍ ମା ମାନେ ଜାନବେ। କେନ୍ ମାଲା ଯେ କହ, ପ୍ୟାର ସେ କହ, କଥାରେ କହିଦ, ଗୀତର ସୁରେ ନି କହ, ତାରପରେ ଗୀତ ଗାଇବ। ବାବୁ ଗୋ, ମାଲତୀ ଫୁଲ ମାଲା ଗୁନ୍ଥି କରି ତୁମେ ମତେ ମୋର୍ ହସ୍ତରେ ଦେଲ। ସେଟା ଧରିକରି ମୁଇଁ ରାଧାର ପୁରକେ ଯାଇଥିଲି। ଲଭ୍ you ରେ ମୋର୍ ସୁନା। ହେଁ? ବୋଲେ ମାଲତୀ ଫୁଲକେ। ହଏ, ହଏ। ମାଲା ଗୁନ୍ଥି କରି କୃଷ୍ଣ ଭଗବାନ ମୋର୍ ହସ୍ତରେ ଦେଲେ। କାଁ ଖବରଟେ ଦେମି, କାଁ ଚିଠିଟେ ଦେମି ଯେ ମତେ ଆଜି ବିଶ୍ୱାସ କରବେ। ଦୂତୀ କୃଷ୍ଣଙ୍କର ଭାବ ଥାଉ, ଗୁଟେ ମାଲତୀ କୁସୁମ ଫୁଲଟେ ଗୁନ୍ଥି କରି ଆଜି ତୁମକୁ ମୁଇଁ ଦଉଛେ, ତୁମେ ରାଧାରାନୀକେ ଧରିକି ଯିବ ବୋଇଲେ। ଇଟା ଧରିକିରି ଗଲେ ଇଟା କୃଷ୍ଣ ପଠେଇଛେ ବୋଲବେ। କଲି। ତାପରେ ବିଶ୍ୱାସ କରବେ। ହେଲେ କାଣା ହେଇଥିଲା? କାଣା? ମାମୁଁ ଗୋ, ଆଗୋ ମାଲତୀ କୁସୁମ ଫୁଲ ମାଳା ଗୁନ୍ଥି ଦୂତୀ ହସ୍ତରେ ପ୍ରଦାନ। ସେ ସଂକେତ ଧରି ରାଧାର ପୁରରେ ଦୂତୀ କରିଲେ ଗମନ, କଲା କାହ୍ନୁ। ଯାହା ପୁରାଣେ ପ୍ରମାଣ। ମାମୁଁ ଗୋ, ସେତେବେଲେ ମୋର୍ ବୟସ କେତେ ହେଇଥିଲା ଜାଣିଛ? ତମର ବୟସ କେତେ ହେଇଥିଲା? ହେଁ। କେତେ ହେଇଥିଲା ପୁତା? ହଉଥିବା 16 କି 17। ନାଇଁ ହେଇଥିବା ହେତ୍କି, କାଁ ବୋଲଛେଁ? 16 କି 17। କେତେ ହେଇଥିଲା? ଆଗୋ ଦୂତୀର ବୟସ 15 ବୟସ 6 ମାସ ହୋଇଥିଲା ଗୋ। 15 ବର୍ଷ? 6 ମାସ। ପୁରା ବଢ଼ିଆ ଦିଶୁଥିବ ରେ ସୁନା। ଏ ବା ଫୁଲ ଫାଲ ହେଇକିରି। ଏ ବା 15 ବର୍ଷ ବଲା ବେଲକେ। ବୋଇଲେ 15 ବର୍ଷ 6 ମାସ ହଉଥିଲା, ରାଧାଙ୍କର ପୁର ଯାଇଥିଲ। ରାଧାଙ୍କର ପୁରରେ ମୁଇଁ ତୁମର ମାଲା ଗୁନ୍ଥି କରି ଯାଇଥିଲି। ଆଜ୍ଞା। ମାମୁଁ ଗୋ, ଆଗୋ ଦୂତୀର ବୟସ 15 ଯେ ଜାଣ, 6 ମାସ ହୋଇଥିଲା। ସେହି ସମୟରେ ରାଧିକା ପୁରରେ ଦୂତୀ କରିଲେ ଗମନ, କଲା କାହ୍ନୁ। ଏହା ଅଟେ ଗୋ ପ୍ରମାଣ। ମାମୁଁ ଗୋ, ସେହି 15 ବର୍ଷରେ 6 ମାସ ହଉଥିଲା ମତେ। କୃଷ୍ଣ ଭଗବାନ ସେହି ସମୟରେ ମତେ ମାଲତୀ କୁସୁମ ଫୁଲ ମାଲା ଗୁଟେ ଗୁନ୍ଥି କରି ମତେ ଖବର ପଠେଇଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ସେହି ମାଲା ଧରିକରି ମୁଇଁ ରାଧିକାର ପୁରକେ ଯାଇଥିଲି। ବେଶ, ବେଶ। ବାବୁ ଗୋ, ଅବିଶ୍ୱାସ ଯଦି ଲାଗବା, କେନେ ଦେଖବ ଜାନିଛ? କେନେ ଗୋ? କେନ ରେ ସୁନା? ନନି, କେନେ? ମୋର୍ ଦୂତୀ ତ ଯେନ୍ତା ଦିଶୁଛନ୍ ଗାର୍ ବା, ମୋର୍ ମାଇଣ୍ଡ ବ୍ଲୋଇଂ ରେ ସୁନା ତୁଇ। ମୁଇଁ ତାର୍ ଥୁତନାକେ ଦେଖିକରି ମୁଇଁ ପାଗଲ। ମୋର୍ ଦୂତୀକେ ଯେ ଦେଖବା କି ନି? କେନ୍ତା? ସତେ ଗୋ ଧନ, ତୁଇ ଟିକେ ଶୁଖି ଯାତୁ ବୋଲେ ଆର୍ ଟିକେ ସୁନ୍ଦର ଦିଶତୁ। ଖାଲା ପିଲା ଦିହି କେନ୍ କେନ୍ ହବ ଗୋ ମାମୁଁ? ଏ ମା, ନି ଖା, କି ନି ଖା। ବୋଇଲେ ଇଟା ହେଇଗଲା। ହଁ। ବୁଆ ସେନ ବନେ ଗମିଛନ୍ ବୋ। ଏ ମା, ନି କହ ତ। ଏ ମା, ତମେ କେନୁ ଗମଲ ଗୋ? କେନୁ ରଖିଆ? ହେଟା ମୁଇଁ ଜାନଲି ନା କିଏ ତତେ ଗମେଇଛେ ଯେ। କିଏ? ଆର୍ କିଏ, ଲଭଲି ବାଲା। ସେଥିଲାଗି ଏ ପିଲା, ଆଜି ଆମେ ଦୂତୀଙ୍କୁ ଯାହା ପଚାର, ହଁ ମା। ହେ ଲଭଲିର ବୁଆ ଯାହା କରୁଛେ, ମୁଇଁ ଜାନଲି। ମୋର୍ ବାପି ଆର୍ ବାପୁନ। ଦି ଭାଇ ବୁହେନ କାଁ ଗୋ? ଦି ଭାଇ। ଦି ଭାଇ ବାପୁନ ଆର୍ ବାପି। ବାପି ଆର୍ ବାପୁନ ଆସି ଦୁଇ ଭାଇ, ହଁ। ମୋର୍ ମା ଆସି କିଛି ଭାରତ ମୁଦ୍ରା ଦେଲେ। ହଁ, ହଁ। ସେ ଦୁଇ ଭାଇଙ୍କର ମଙ୍ଗଳ କର ରାଧା କୃଷ୍ଣ ବୋଲ ଆନନ୍ଦେ କୁଆ। ହରି ବୋଲ। ମୋ ମାର ଦୁଃଖେ ନେଇକି ଜଗତର ଜନନୀ ସୁଖ ଦଉ ବୋଲ ଆନନ୍ଦେ କୁଆ। ହରି ବୋଲ। ଆହୁ ବାରେ। ଆସ। ଇଆଡ଼େ ଆସ। ଏ ରାନୀ। ଚାଲ ଭାଗି ଯିମା ରେ ସଜନୀ, ଚାଲ ଭାଗି ଯିମା। ଆଜି ମୋର୍ ଲଭଲି ଲଭଲି ଭାଇ ଆଇଛନ୍। ଓହେ! ଲଭଲି ଷ୍ଟାର ନୀଲ ୟୁଟ୍ୟୁବ ଚ୍ୟାନେଲ ଆଇଛେ। କେତେ ଦିନ ଲୁକି ଲୁକି ଭଲ ପାଉଥିମା। ଓହୋ, ଏ ବା ଦେଖା ସାକ୍ଷାତ। ମୁଇଁ କେତେ ଦିନ ତରସି ଯାଉଛେଁ ତତେ ଦେଖମି ବୋଲି। କେତେ ଦିନ ଇନେ ସେନେ କଥା ହେଉଥିମା। ହ୍ୟାଲୋ, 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 କେତେ ଦିନ ହେଉଛେ? ମୁଇଁ ଯେତେ ଦିନ ବଞ୍ଚିଥିମି ତୋର ପିଛା ନାଇଁ ଛାଡ଼େ। ନାଇଁ ଛାଡ଼ୁ। କେତେ ଦିନ ଲୁକି ଲୁକି ଭଲ ପାଉଥିମା। ସତେ କେଁ ଗୋ ବା? ଚାଲ ଭାଗି ଯିମା। ଇଟା ଆଶିଷ କୁମାର ଗାଇଛନ୍। ଇଟା ଉମାକାନ୍ତ ବାରିକ ଗାଇଛନ୍। ଉମାକାନ୍ତ ବାରିକ, ଆଶିଷ କୁମାର ଗାଇଲେ। ରେ ମୋର୍ ସଜନ ରେ ଚାଲ ଭାଗି ଯିମା। କେତେ ଦିନ ଲୁକି ଲୁକି ଭଲ ପାଉଥିମା। କେତେ ଦିନ ଇନେ ସେନେ କଥା ହେଉଥିମା। କେତେ ଦିନ ଲୁକି ଲୁକି ଭଲ ପାଉଥିମା। କେତେ ଦିନ ଇନେ ସେନେ କଥା ହେଉଥିମା। ଏ ଧନ, ଚାଲ ଭାଗି ଯିମା, ରେ ସଜନୀ, ଚାଲ ଭାଗି ଯିମା। ଚାଲ ଭାଗି ଯିମା, ରେ ସଜନୀ, ଚାଲ ଭାଗି ଯିମା। ତମେ ଜଲଦି ଯାଅ, ତମେ ମୋର୍ ମାଇ ଜ୍ଞାନ ଦେବ। ଆଜ୍ଞା। କାଠି ଧରି କରି ଆଗୋ ଗୁଡ଼ାଖୁ ଟିକେ ଦେବ କି? ଏ ପିଲେ, ଏ ପିଲାମାନେ।